ସେମାନେ ମାରିକିରି ଆନିକିରି ଇନେ ଫିକି ଦେଇଛନ୍ ଆଜ୍ଞା। ଇଟା ଇ ରାସ୍ତା ଇଟା ଜଙ୍ଗଲିଆ ରାସ୍ତା ବୋଲିକିରି ଜାନିଛନ୍ ଆର୍ ଆଇଲେ ଦେଖି ଦେଇଛନ୍ ଯେ ଇଆଡ଼େ ଗାଁ ମାନେ ଅଛେ ବେଲାକେ ବାଟେ ଫକେଇ ଦେଇକିରି ପଲେଇ ଯାଇଛନ୍। 20-22 ବର୍ଷ ଟୁକେଲ୍ ହେଇବା ନା, 22-23 ବର୍ଷ ତକ୍ ହେଇବା ନା ଆଜ୍ଞା। ହଁ, ଆଉ ସେ ପିଲାଟା ଆର୍ 25-28 ବର୍ଷ ହଉଥିବା। ଇଟା ଲଭ୍ ମ୍ୟାଟର୍ ବୋଲିକିରି ଆମେ ଜାନୁଛୁଁ ଆଜ୍ଞା। ଅଲଗା କିଛି ନି, ଲଭ୍ ମ୍ୟାଟର୍ ହେଇଛେ ଆର୍ ଇମାନେ ମାରିକିରି ଆନିକିରି ଫିକି ଦେଇଛନ୍ ଆର୍ କାଣା, ଅଲଗା କିଛି ନି ସେଇଟା। ସାର୍, କିଛି ମିସିଂ କେସ୍ ଲେଖା ହେଇଛି କି ଦର୍ଜ? ହଁ, ସେମିତି ତ ଏବେ ଯାଏ ଆସିନି। ଇହାଦେ ଆପଣ ଦେଖୁଛନ୍ ମୋର୍ ସମିଆରେ ସବକର୍ନୁ ବଡ଼୍ ଖବର। ଦୁଇ ଜୁଆନ ପିଲାଙ୍କର ମୃତଦେହ ପଡ଼ି ରହିଛେ। ସେଇ ଦୁଇ ଜୁଆନ ମାନଙ୍କର ଭିତରୁ ଜଣେ ଝିଅଟେ ରହିଛନ୍ ଆଉ ଜଣେ ପୁଅଟେ ରହିଛନ୍। ତାଙ୍କର ଆଇଡେଣ୍ଟିଟି ଏତେବେଲେ ତକ୍ କ୍ଲିୟର ନାଇଁ ହେଇପାରବାର୍, ସେ କେନର୍ ଆନ୍, କିଏ ଆନ୍, କେନ୍ତା କରି ତାଙ୍କର ଇ ଜାଗାରେ ମୃତ୍ୟୁ ହେଲା। ଇହାଦେ ଇ ଜାଗାରେ ଦେଖିପାରୁଥିବେ କି ପୋଲିସ ପ୍ରଶାସନ ପହଞ୍ଚିଛନ୍, ଏସପି ଆସିକରି ପହଞ୍ଚିଛନ୍, ଆଉ ସେ ଜାଗାରେ ତଦନ୍ତ ଜାରି ହଉଛେ। ଇ ଘଟଣାଟା ଘଟିଛେ ପୁଇଁତଲା ବ୍ଲକ ଆଠଗାଁ ପଞ୍ଚାୟତର ତଣ୍ଡାମୁଣ୍ଡା ଜଙ୍ଗଲରେ। ସେହି ଜଙ୍ଗଲରେ ପଡ଼ି ରହିଛେ ସେହି ଅଜଣା ଯୁବକ ଯୁବତୀଙ୍କର ମୃତଦେହ। ଇହାଦେ ଇନକେ ଡଗ୍ ସ୍କ୍ୱାଡ୍ ବି ଆସିକରି ପହଞ୍ଚିଛନ୍, ଏସପି, ଏସଡିପିଓ, ପୋଲିସ ପ୍ରଶାସନ ଆସିକରି ପହଞ୍ଚିଛନ୍। କାଣା ରହିଛେ ତାର ସତ୍ୟତା, କେନ୍ତା କରି ତାଙ୍କର ମୃତ୍ୟୁ ହେଲା, ସେ ମୃତଦେହ ସେ ଜାଗାରେ କେନ୍ତା କରି ପଡ଼ଲା, ତାଙ୍କୁ କିଏ ହତ୍ୟା କରିଛେ ନା ତାଙ୍କର କେନ୍ତା କରି ମୃତ୍ୟୁ ହୋଇଛେ, ଏତେବେଲେ ତ କିଛି ଜଣା ନି ପଡ଼ବାର୍ ତାଲି। ଦେଖୁନ୍, ଇ ଜାଗାରେ ସ୍ଥାନୀୟ ବାସିନ୍ଦା କିଛି ଅଛନ୍, ଯେନ୍ ମାନେ ଆସିକରି ଇନକେ ଦେଖୁଛନ୍, ତାଙ୍କର ସାଙ୍ଗେ ଆମେ ଅଧିକା ଆଲୋଚନା କରବା। ଆଜ୍ଞା, ମୁଇଁ ଓଡ଼ିଆପାଲିର ଆଜ୍ଞା, ମୋର୍ ନାଁ ନିତ୍ୟାନନ୍ଦ ସାଏ ଆଜ୍ଞା। ପଡ଼ିଛେ। ଇଟା ମର୍ଡର ହେଇଛେ ଆଜ୍ଞା, ଟାଉନ୍‌ରୁ ଆନିକରି ଫିକି ଦେଇଛନ୍, ଯାହା ଆମର ଅନୁସନ୍ଧାନ ହଉଛେ। ଇଟା ରାତିର୍ ଘଟଣା, ଦିନ ବେଲିଆ ଘଟଣା ହେଲେ ଆମର କିଏ ଖେତ୍ କଲା ହେଲା ସେ ଦେଖିଥିତା। ଆମେ ଏବେ ସୋର୍ ପାଇଲୁ ଆଜ୍ଞା, 9 ବଜେ ଆଡ଼େ ବଜାର ଆଇଥିଲୁ, ବଜାରରେ ହାଲଚାଲ ଜଣା ପଡ଼ଲା ଯେନ୍ତା, ଇଟା ଦେଖି ଯାଇଛୁଁ ଟିକେ। ମୁଇଁ ତଣ୍ଡାମୁଣ୍ଡା ଗାଁର, ମୋର୍ ନାଁ ଶ୍ରୀକାନ୍ତ ସାହା। ଇ ଜାଗାରେ ସକାଲୁ ଇଆଡ଼େ ହଲ୍ ବଲଦ୍ ଚରେଇ ନେଲା ବେଲକେ ଲୋକମାନେ ଦେଖା ପାଇଲେ ଯେ ଯୁବକ ଯୁବତୀ ଦୁଇଟା ପଡ଼ିଛନ୍। ସେଟା ତାରପରେ ଟିକେ ଟିକେ ହାଲା ହେଇକରି ସବୁ ଲୋକବାକ୍ ଜାନିକରି ଇଟା ଦେଖା ରେଖା ଚାଲିଛେ। ଇନ୍ତାଟା ବହୁତଟି ଆମର୍ ଇ ରୋଡ଼େ ହଉଛେ। ସବୁବେଲେ ପିଲା ଟୁକେଲ୍ ଖାଲି ଇ ରୋଡ଼େ ବସିଛନ୍ ନ। କାଣା ଘଟଣା ହେଇଛେ ଯେ ଆମେ ହେଲେ କେନ୍ତା କରି ଜାନିପାରମା? ନି ଜନା ପଡ଼ବାର୍। ହଁ, ପୋଲିସ ଦୁଇଟା ଗାଡ଼ି ଆସିକରି ଦେଖା ରେଖା କରୁଛନ୍, ତାର୍ କିଛି ନି ଜନା ପଡ଼ବାର୍ ତାଲି। ନାଇଁ, ନାଇଁ, ଆମର୍ ଇ ଏରିଆ ନାଇଁ ସେ। ହଁ। ଆଜିର୍ ଘଟଣା ବଗିର୍ ଲାଗୁଛେ, ଆଜି ରାତିର୍ ଘଟଣା। ହଁ, ରାତିରେ ଇଟା ହେଇଛେ। ନାଇଁ, ନାଇଁ, ନି କିଏ ଚିହ୍ନବା ଆଜ୍ଞା, ଜାନବାର୍ ନି ତାଲି ଆମେ। ଇଟା ଲଭ୍ ମ୍ୟାଟର୍ ବୋଲିକିରି ଆମେ ଜାନୁଛୁଁ ଆଜ୍ଞା। ଅଲଗା କିଛି ନି, ଲଭ୍ ମ୍ୟାଟର୍ ହେଇଛେ ଆର୍ ଇମାନେ ମାରିକରି ଆନିକରି ଫିକି ଦେଇଛନ୍ ଆର୍ କାଣା, ଅଲଗା କିଛି ନି ସେଇଟା। ସେମାନେ ମାରିକରି ଆନିକରି ଇନେ ଫିକି ଦେଇଛନ୍ ଆଜ୍ଞା। ଇଟା ଇ ରାସ୍ତା ଇଟା ଜଙ୍ଗଲିଆ ରାସ୍ତା ବୋଲିକିରି ଜାନିଛନ୍ ଆର୍ ଆଇଲେ ଦେଖି ଦେଇଛନ୍ ଯେ ଇଆଡ଼େ ଗାଁ ମାନେ ଅଛେ ବେଲାକେ ବାଟେ ଫକେଇ ଦେଇକରି ପଲେଇ ଯାଇଛନ୍। ଜଙ୍ଗଲ ସରିଗଲା ବୋଲିକିରି ଇନେ ପକେଇ ଦେଇକରି ପଲେଇ ଯାଇଛନ୍। ହଁ, ତଣ୍ଡାମୁଣ୍ଡା ଆଜ୍ଞା। ତଣ୍ଡାମୁଣ୍ଡା ଆଜ୍ଞା, ଶତ୍ରୁଘ୍ନ ନାୟକ, ଶତ୍ରୁଘ୍ନ ନାୟକ। ଆମେ ସାର୍ ବଢ଼ିଆ ଆଜ୍ଞା, ହଲ୍ ଛେଲ୍ ମେଣ୍ଢି ଚରେଇ ନେଲା ବେଲେ ମୁଇଁ ତାର୍ ପଛେ ପଛେ ଯାଉଥିଲି। ଯେ ଛେଲ୍ ଭିରକିଲେ, କାଁ ଭିରଲା ବୋଲେ ସେମାନେ ଦେଖାଲେ କି ସେମାନେ ଝିଅ ପୁଅ ପଡ଼ିଛନ୍। ମୁଇଁ 7:30 ବଜେ ଆଡ଼େ ଆସିଥିଲି ଆଜ୍ଞା। ସେ ହଲ୍ ଚରେଇ ନେଲା ବେଲକେ। ହଁ, ପଡ଼ିଛନ୍। ହେତ୍କି ଆମେ କାଣା ବନି ନା ଦେଖଲୁ, ସେ ଫୋନ୍ ଫାନ୍ କରା କରି ଗାଁ କନୁ ଆଠ ଗାଁ ଥାନା ବାଲେ ଆଜ୍ଞା କନୁ ଥାଇକି ସେନ। ସେ ଆଜ୍ଞା ସେନ୍ତା ବୋଲେ ସେମାନେ ଆସିଲେ। ହେତ୍କି ଯେନ୍ତା ଆସିଲେ, ନାଇଁ ସାର୍, ଆମର ଇନର୍ ନାଇଁ ସେ ସାର୍। ଆର୍ ମର୍ଡର ବି ଇନର୍ଟା ନାଇଁ ସେ। ଇଟା କେ ଆମେ କେନ୍ ଜାନମା ଆଜ୍ଞା? ଇନର୍ ବ୍ଲଡ୍ ନାଇଁ, କୁକୁରା ଗୋଟେ ମାରିଲେ ଅଡ଼ା ଅଡ଼ା ବ୍ଲଡ୍ ବାହାରସି ଆଜ୍ଞା, ଆମେ ଜାନିଛୁ ଆଜ୍ଞା। ଇଟା ଦୁଇଟା ମର୍ଡର ବେଲେ ପୁଅ ଝି ବେଲେ କେନ୍ତା ବ୍ଲଡ୍ ନି ବାହାରିତା? ବ୍ଲଡ୍ ଇନୁ ବାହାରକୁ ମର୍ଡର କରି ଆନିଛନ୍ ସାର୍। ଇନର୍ ମର୍ଡର ନାଇଁ ସେ। ନାଇଁ ସେ ସାର୍। ନାଇଁ ଆଜ୍ଞା, ଦେଖମା କେନ୍ତା କରି? ଦେଖିଦେଲେ ମୁଇଁ ତ ଏଇ ସେ ଆଜ୍ଞା ମାରି ଦେଇଦି। ନି ଦେଖବାର୍, ବାକି ବ୍ଲଡ୍ ମର୍ଡରଟା ଇନର୍ଟା ନାଇଁ ସେ। ନାଇଁ, ନାଇଁ, ଯେତେବେଲେ ଆପଣ ଫାର୍ଷ୍ଟ ଦେଖିଲେ, ହଁ। ସେମାନକେ ଦେଖଲା ବେଲେ କାଣା ଲାଗୁଛି? କେତେ ବୟସିଆ ପିଲା ଯୋଉ? ହଁ, ମିନିମମ୍ 20-22 ବର୍ଷ ଟୁକେଲ୍ ହେଇବା ନା, 22-23 ବର୍ଷ ତକ୍ ହେଇବା ନା ଆଜ୍ଞା। ଏତ୍କି ଲାଗୁଛେ? ହଁ, ଆଉ ସେ ପିଲାଟା ଆର୍ 25-28 ବର୍ଷ ହଉଥିବା। ହଁ, ମାନେ କାଣା ଯେନ୍ ହତ୍ୟା ହେଇଛେ, କାଁ ଲାଗି ହେଇଥାଇପାରେ? ହେଟା କେନ୍ତା ହେଇଥିବା, ହେଟା ତ ଯେନ୍ ଗୁଜା ଆମର ଠାନେ ଚାଲେ, ପାଞ୍ଚଟା ଟୁକେଲ୍ ଶୁଇଥିବା ପିଲା ଟୁକେଲ୍। ହଏ, ଏଛେନ୍ ଦେଖିନି ଚାଲୁନ୍। ଆମେ ଇନର୍ଟା ସବ୍ ପୁରା ଷ୍ଟହର ଆଜ୍ଞା। ଇ ପୁଲିସ୍ ଆଜ୍ଞା ଆମେ ଯାଇଛନ୍, ଇମାନେ ସବୁ ଜାନିଛନ୍ ଆଜ୍ଞା। ହଁ। ଆଉଛନ୍, ଯାଉଛନ୍, ଆର୍ ସେମାନେ ପକଡ଼ା ପଡ଼ିଛନ୍, ସେମାନେ ଆମକେ ଜାନବାର୍ ନି କିଛି ନି। ଏଇଠି ଆମର ତଣ୍ଡାମୁଣ୍ଡା ଗାଁ ଯୋଉ ଅଛି, ପୁଇଁତଲା ଥାନା, ଦୁଇଟା ଅଜଣା ବ୍ୟକ୍ତିଙ୍କର ମୃତଦେହ ମିଳିଛି। ଆମେ ସସ୍ପିସନ୍ କରିଛୁ କି କିଛି ଫାଉଲ୍ ପ୍ଲେ ହେଇପାରିବ। ଆମର ସାଇଣ୍ଟିଫିକ୍ ଡଗ୍ ସ୍କ୍ୱାଡ୍ ତଥାପି ଅନ୍ୟ ସାଇବର ଟିମ୍ ବି ଏଇଠି ପ୍ରେଜେଣ୍ଟ ଅଛି। ଆମେ ଚେଷ୍ଟା କରୁଛୁ କି ତାଙ୍କର ଲୋକାଲିଟିରେ ପଚାରିଲା ବେଳେ ତ ଇଏ ଲୋକାଲିଟିରେ ଲାଗୁନାହାନ୍ତି। କୋଉଠୁ ଆସିଛନ୍ତି, କିଏ ଆଇଡେଣ୍ଟିଟି ତାଙ୍କ ଜଣା ପଡ଼ିଲା ପରେ ଆମର ଇନଭେଷ୍ଟିଗେସନର ଇଏ ପ୍ରୋଗ୍ରେସ ହବ। କିଛି ୟା ଭିତରେ କ୍ଲୁଜ୍ ବି ପାଇଛି ଆମର ସାଇଣ୍ଟିଫିକ୍ ଟିମ୍, ତାର ବି ନିଶ୍ଚିତ ଆମର ତଦନ୍ତରେ ହେଲ୍ପ। ସାର୍, କିଛି ମିସିଂ କେସ୍ ଲେଖା ହେଇଛି କି ଦର୍ଜ? ସେମିତି ତ ଏବେ ଯାଏ ଆସିନି। ଦୁଇଟା ବି ଦେଖିଲା ବେଳେ ପ୍ରିଲିମିନାରିଲି ତ ମେଜର ଅଡଲ୍ଟ ଥିଲା ଭଳିଆ ଲାଗୁଛନ୍ତି। ତ ସେ ଅନୁସାରେ ବି ଆମର ତଦନ୍ତର ପାର୍ଟ ରହିବ କି ମିସିଂ ଅଛି କି କିଛି ରିପୋର୍ଟିଂ, ସେ ଟାଇପର ବି ଆମେ ଇଏ କରିବୁ। ଆପଣମାନେ ଦେଖିଲେ, ଇଏ କିଛି ଥିଲେ ଇନ ସ୍ଥାନୀୟ ବାସିନ୍ଦା, ଯିଏ କି ତାଙ୍କୁ ବି ସେ ଜିନିଷ ମାନେ ଅଜଣା ରହିଛେ, କିଏ ଆନ୍ ସେଇ ଯୁବକ ଯୁବତୀ, କେନ୍ତା କରି ତାଙ୍କର ହତ୍ୟା ହେଲା, କେତେବେଲୁ ଏ ଜାଗାରେ ପଡ଼ି ରହିଛେ। ଯେତ୍କି ଜାନଲେ ସେମାନେ କହେଲେ। ଏ ଜାଗାରେ ପୋଲିସ ପ୍ରଶାସନ ପହଞ୍ଚିକରି ତଦାରଖ ଆରମ୍ଭ କରିଛନ୍, ତଦନ୍ତ ଆରମ୍ଭ କରିଛନ୍। ପୋଲିସ ପ୍ରଶାସନର ଉପରିସ୍ଥ ଅଧିକାରୀ ଏ ଜାଗାରେ କହୁଛନ୍ କି ତଦନ୍ତ ଚାଲିଛେ, ଆଉ ତଦନ୍ତ ସରଲା ପରେ ଜଣା ପଡ଼ବା କିଏ କାଣା ହେଇଛେ, କେନ୍ତା କରି ଇଟା ହେଇଛେ, ବିସ୍ତାର ଭାବରେ ଜଣା ପଡ଼ବା ବୋଲିକରି। ଇ ଉପରେ ଆପଣମାନଙ୍କର ମତାମତ କାଣା? ଆପଣମାନକେ କାଣା ଲାଗୁଛେ, ଇଟା ହତ୍ୟା ହେଇଛେ ନା କି ଆଉ କିଛି ଘଟଣା ରହିଛେ? ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।